ସମସ୍ତଙ୍କୁ ଜୁହାର, ମୁଇଁ ରିନି, ମୋର୍ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଆଜି ଗୁଟେ ଅଣ୍ଡାର ସୁଆଦିଆ ତରକାରୀଟେ ବନାବାର୍ ଲାଗି ଯାଉଛେଁ। ତ ସବୁ ଅଣ୍ଡାକେ ପହେଲା ମୁଇଁ ସିଝେଇ ଦେଇଛେଁ, ସେଥିରେ ନୁନ୍ ଟିକେ ଦେଇକରି ସିଝାମା, କାଁ କରି ବଢ଼ିଆ ସେ ସିଝି ଯାଏସି ସେଟା। ସିଝି ଗଲା ପରେ ସେଥିରେ ହଲ୍‌ଦି ଆଉ କାଶ୍ମୀରୀ ପାଉଡର ଟିକେ, ରେଡ୍ ଚିଲି ପାଉଡର ଦେଇକରି ତାକେ ମ୍ୟାରିନେଟ୍ କରିଦେମା ଆଉ ଟିକେ ଫ୍ରାଏ କରିଦେମା। ଫ୍ରାଏ ହେଇଗଲା ପରେ ମୁଇଁ ଅଦା, ଲେସୁନ୍, ପିଆଜର ଗୁଟେ ପେଷ୍ଟ ବନେଇଛେଁ। ସେ ପେଷ୍ଟଟା ରେଡ଼ି ହେଇଗଲା ପରେ ତାରପରେ ଆମେ କାଣା କର୍ମା, ସେଥିରେ ସେଇ କଢ଼େଇରେ ସେ ଅଣ୍ଡା ସବୁକେ ଅଲଗେଇ କରି ତେଲ୍ ଦେଇଦେମା ଆଉ ଟିକେ ସୋରଷୋ ତେଲ୍ ଆଉ ସେ ପେଷ୍ଟ 2 ଚାମଚ ଦେଇଦେମା। ହଲ୍‌ଦି ପାଉଡର, କାଶ୍ମୀରୀ ରେଡ୍ ଚିଲି ପାଉଡର, ଜିରା ଧନିଆ ପାଉଡର ଆର୍ କିଚେନ୍ କିଙ୍ଗ ମସଲା ଦେଇ ଦେଇଛେଁ ଆଉ ତାକେ ଭଲସେ କଷିଦେମା। ଆଉ ଗୁଟେ ଟମାଟୋ ତାରପରେ ଗ୍ରାଇଣ୍ଡିଙ୍ଗ କରି କରି ରଖିଛେଁ, ସେଟାକେ ବି ଦେଇକରି ଭଲସେ ମିକ୍ସ କର୍ମା ଆଉ ତାକେ ଭଲସେ କଷମା। କଷିଦେଲା ପରେ ସେ ଯେନ୍ ଅଣ୍ଡାକେ ଫ୍ରାଏ କରି କରି ରଖିଛୁଁ, ସେଟାକେ ସେଥିରେ ପକେଇଦେମା ଆଉ ତାହାକେ ଭଲସେ କଷିଦେମା। ଆଉ କଷିଦେଲା ପରେ ସେଥିରେ ନୁନ୍ ବି ଦେଇଦେମା। ନୁନ୍ ଦେଇକରି ତାରପରେ ସେଟାକେ ବି ମିକ୍ସ କରିଦେମା। ତାପରେ ପାନି ଦେଇଦେମା ଆଉ ସବୁ ଅଣ୍ଡାକେ ସେଥିରେ ଲଗେଇଦେମା। ତାପରେ ସେଟା ଭଲସେ ମାନେ ଡବକି ଯିବା ବେଲେ ଆମର୍ ତାରପରେ ତରକାରୀଟା ରେଡ଼ି ହେଇଯିବା। ଆଉ ତାରପରେ ଆମର୍ ଦେଖୁନ୍, ଅଣ୍ଡା ତରକାରୀଟା କେତେ ବଢ଼ିଆ ଭାବରେ ହେଇଯାଇଛେ, କେନ୍ତା ମସ୍ତ ଦିଶୁଛେ। ତ ମୋର୍ ଯଦି ଇ ରେସିପିଟା ଭଲ୍ ଲାଗୁଛେ ସମସ୍ତଙ୍କୁ ପ୍ଲିଜ୍ ସବସ୍କ୍ରାଇବ୍, ଲାଇକ୍ ଆଉ ସେୟାର।